ସମକୁ ଜୁହାର। ଦେଖୁନ୍, ମାଉସୀ ମାନେ ଉନ୍ନା ଢାଙ୍କିକରି କେନ୍ତା ଆଉଛନ୍, ହେଟା ବି ପୁଲିସ ସାଙ୍ଗେ। ଜାନଲେ ଇ ମାଉସୀ ମାନେ କିଏ ଅନ୍? ଇମାନେ ହଉଛନ୍ ଗତ ଜାନୁଆରୀ 22ରେ ସମଲେଇ ମନ୍ଦିରରେ ଗୁଟେ ପ୍ରୋଗ୍ରାମ ଚାଲୁଥିଲା, ସେ ଜାଗାନୁ ସୁନା ଚେନ୍ ଲୁଟ୍ କରିଥିଲେ ଇମାନେ। ଖାଲି ସମ୍ବଲପୁର ଲୁଟ୍ ନାଇଁ କରି, ଇମାନେ ଝାରଖଣ୍ଡ, ଛତିଶଗଡ଼, ଆମର ଝାରସୁଗୁଡ଼ା, ବରଗଡ଼, ଏ ସବୁ ଜିଲ୍ଲା ମାନଙ୍କନୁ ବି ଯେନୁ ପ୍ରୋଗ୍ରାମ ହେସି, ସେ ଜାଗାକେ ଇମାନେ ଯାଏସନ୍ ଆଉ ସବୁ ଲେଡିଜ ମାନଙ୍କର ସୁନା ଚେନ୍ ସ୍ନାଚିଂ କରସନ୍। ତ ପୁଲିସ ଏମାନଙ୍କୁ ସିସିଟିଭି ଦେଖିକରି ଏମାନଙ୍କର ପିଛା ଲାଗିଥିଲା ଆର୍ ଶେଷକେ ଇମାନେ ଧରା ପଡଲେ। ବୋଇଲେ ଇ ଛଅଟା ଲେଡିଜ ଯେନ୍ ଧରା ପଡିଛନ୍, ଇମାନଙ୍କର ମାଷ୍ଟର ମାଇଣ୍ଡ ଇମାନଙ୍କର ପୁଅ ଆଉ ଜଣଙ୍କର ହଜବେଣ୍ଡ, ଯେନ୍ ମାନେ କି ବହୁତ ଦୂରେ ଅଛନ୍, ଆଉ ଯେନ୍ଟା କି ଆଜି ଏସପି ପ୍ରେସ ମିଟ୍ କରିକରି ସବୁ କହିଛନ୍, ସେ ବାପ ପୁଅ ଦୁହେଁ ଫେରାର ଅଛନ୍। ସେମାନେ ସବୁ କଣ୍ଟାକ୍ଟ କରୁଥିଲେ ଯେ କେନ୍ ଜାଗାରେ ପ୍ରୋଗ୍ରାମ ଅଛେ, ସେ ଜାଗା ମାନକେ ଇମାନକେ ପଠେଇକରି ଲୁଟ୍ କରଉଥିଲେ।